କ୍ୱେଶ୍ଚନ୍ ନମ୍ବର 12 କହିଛେ ଦେଖ, Shriram Enterprise manufacture special product Z। Z product Shriram Enterprise ବନଉଛେ। ତାର ମନ୍ଥଲି ଡିମାଣ୍ଡ ଅଛେ 1000 units, cost of placing an order 100, annual carrying cost per unit 15, normal usage 50 per week, minimum usage 25 per week, maximum usage 75 per week, ଆଉ reorder period 4 to 6 week। ଇନେ ଇଟା ଗୁଟେ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ଆଏ, 2011 ଥି ପଡ଼ିଥିଲା। ଇନେ ହମକେ reordering quantity, reordering level, minimum level, maximum level ଆଉ ଏଭରେଜ ଷ୍ଟକ୍ ଲେଭେଲ୍ ଇଟା କ୍ୟାଲକୁଲେସନ୍ କରବାର ଅଛେ। ହମକେ ଇନେ ଇଟା ନି କହିକି EOQ calculation କର କହିଛେ, ନି କହି, ଇନେ କହିଛେ ରିଅର୍ଡରିଂ କ୍ୱାଣ୍ଟିଟି କ୍ୟାଲକୁଲେସନ୍ କର। ଆଉ ମୁଇଁ ତମକେ EOQ ପଢ଼ାଲା ବେଲେ ପହଲା ନୁ କହିଦେଇଛେଁ, ରିଅର୍ଡରିଂ କ୍ୱାଣ୍ଟିଟିଟା ହିଁ EOQ ଏ କହିଥିଲି, ଦିମାଗ ନୁ ହଟେଇ ଦେଇଛ। ତ ଫର୍ଷ୍ଟ ଆମେ କ୍ୟାଲକୁଲେସନ୍ କର୍ମା ରିଅର୍ଡରିଂ କ୍ୱାଣ୍ଟିଟି। ଇଟାକେ EOQ ଭି କହେମା। ତାର ଫର୍ମୁଲା କାଣା? EOQ ର ଫର୍ମୁଲା 2AO by C into I ର ରୁଟ୍ ଓଭର। ତ ଦେଖ, 2 ଇଣ୍ଟୁ A, A ମାନେ କାଣା? Annual usage. ଏନୁଆଲି ଆମେ କେତେ ୟୁଜ୍ କରୁଛାଁ? ହମର ଇନେ ଏନୁଆଲ ୟୁଜେସ୍ ଦେଇନି, ମନ୍ଥଲି ୟୁଜେସ୍ ଦେଇଛେ। ବେଲେ ମୁଇଁ ମାସେ ଥି 1000 ୟୁନିଟ୍ ୟୁଜ୍ କରସି, ବେଲେ ଇଟାକେ ଏନୁଆଲ କରବାର୍ ଲାଗି ମୁଇଁ କାଁ କରବି? ଇଣ୍ଟୁ 12 କରିଦେଲି, ବେଲେ ଇଟା ଏନୁଆଲ ୟୁଜେସ୍ ହେଇଗଲା। ବୁଝଲ କି ନି ବୁଝଲ? ତାରପରେ ଦେଇଛେ କାଣା ଦେଖ, O, O ମାନେ କାଣା? Cost of placing and receiving one order କେତେ ଦେଇଛେ? 100। କେତେ ଟଙ୍କା? Divided by annual carrying cost, ଯେନ୍ଟା କି I ଭି କହେମା, 15। କେତେ ଟଙ୍କା? 15 ଟଙ୍କା। ଇତାର ରୁଟ୍ ଓଭର ବାହାର କରଲେ ଯେନ୍ଟା ହେବା, ସେଟା ହେଲା ହମର ରିଅର୍ଡରିଂ କ୍ୱାଣ୍ଟିଟି ୟା ଫିର୍ EOQ। ତ କାଟଲେ ହେବା ଏତ୍କି। ତ ଦେଖ, ଇ ଦୁଇ, ଇ ଦୁଇ ନୁ ଗୁଟେ ଦୁଇ ଗଲା, ଇ ଚାର୍ ନୁ ଗୁଟେ ଦୁଇ ଗଲା, ଆଉ ଏକ, ଦୁଇ, ତିନ୍, ଚାରଟା, ଚାରଟା ଶୂନ ନୁ ଦୁଇଟା ଶୂନ ଗଲା। କେତେ ହେବା? 400 ୟୁନିଟ୍। କେତେ ହେବା? ତ ହମର ରିଅର୍ଡରିଂ କ୍ୱାଣ୍ଟିଟି କେତେ ହେ? 400 ୟୁନିଟ୍। ତାର ମାନେ କାଣା? ଥରେ ମଗାଲେ କେତେ ମଗାମା ସାମାନ? 400 କେଜି ୟା ଫିର୍ 400 ୟୁନିଟ୍। ଇଆଡ଼େ ଆଉ ଥରେ ଧ୍ୟାନ ଦିଅ, EOQ ର ଫର୍ମୁଲା କାଣା? 2AO by CI। 2 into annual usage into ordering cost per or ମାନେ cost of placing and receiving one order। ତ ଇନେ 2 ଇଣ୍ଟୁ କରଲି, ତାରପରେ ମତେ କାଣା ଦରକାର? Annual usage. Annual usage ମାନେ କାଣା? ଏକ ବରଷ ଥି କେତେ ୟୁଜ୍ କରୁଛେଁ, ସେଟା ଜାନବାର ଅଛେ। ମତେ ଏକ ବର୍ଷର ଡାଟା ନି ଦେଇ, ଏକ ମାସର ଡାଟା ଦେଇଛେ। ଏକ ମାସ ଥି ମୁଇଁ କେତେ? 1000 ୟୁନିଟ୍ ସାମାନ ୟୁଜ୍ କରୁଛେଁ। ବେଲେ ସେଥି 12 ଇଣ୍ଟୁ କରିଲେ ବର୍ଷେର ବାହାରବା କି ନି ବାହାରେ ବୋ? ଇଣ୍ଟୁ O, O ଦେଇଛେ ହମର 100 ଟଙ୍କା। O କେ ଇଣ୍ଟୁ କରଲି, divided by annual carrying cost, ଯେନ୍ଟା କି I ଏ, ସେଟା ଦେଇ ଦେଇଛେ କେତେ ଟଙ୍କା? 15। ତ ସବୁକେ ଇଣ୍ଟୁ କରଲି, ଡିଭାଇଡେଡ୍ ବାଇ 15 କରଲି। ତ ଇଟା କାଟଲି, 3 5 ଯା 15, 3 4 ଯା 12, 5 ଆଉ କେତେ ଥି କଟବା? 20, 20 ପଞ୍ଚା 100। ତ ବଞ୍ଚଲା କେତେ? 2 ଇଣ୍ଟୁ 1000 ଇଣ୍ଟୁ 4 ଇଣ୍ଟୁ 20। ତ ଇ ଦୁଇଟା ଦୁଇ ନୁ କେତେଟା ଦୁଇ ଗଲା? ଗୁଟେ ଦୁଇ। ସରି, ଇନେ ରୁଟ୍ ଓଭର ଦେଇ ଦେଇଛେଁ। ଇ ଦୁଇଟା ଦୁଇ ନୁ କେତେଟା ଦୁଇ ଗଲା? ଗୁଟେ ଦୁଇ। 4ର ରୁଟ୍ ଓଭର କେତେ ହେ? 2। ଆଉ 10,000ର ରୁଟ୍ ଓଭର କେତେ ହେ? 100। 2 ଇଣ୍ଟୁ 2 ଇଣ୍ଟୁ 100 ବେଲେ କେତେ ହେବା? 400 ୟୁନିଟ୍। ଇଟା ବାହାରଲା ରିଅର୍ଡରିଂ କ୍ୱାଣ୍ଟିଟି। ତାପରେ ନେକ୍ସଟ ବାହାର କର୍ମା କାଣା? ରିଅର୍ଡରିଂ ଲେଭେଲ। ରିଅର୍ଡରିଂ ଲେଭେଲର ଫର୍ମୁଲା କାଣା କହିଥିଲି? Maximum consumption into maximum reorder period। Maximum କେତେ ୟୁଜ୍ କରୁଛାଁ ବୋ? 75 ୟୁନିଟ୍। କେତେ ୟୁଜ୍ କରୁଛାଁ? ଆଉ ମ୍ୟାକ୍ସିମମ୍ ପିରିୟଡ଼ କେତେ ଲାଗୁଛେ ହମର ସାମାନ ଆବାର୍ ଲାଗି? 6 ୱିକ୍। ଇ ଦୁଇଟାକେ ଇଣ୍ଟୁ କରଲେ କାଣା ବାହାରବା? ରିଅର୍ଡରିଂ ଲେଭେଲ। 75 ଇଣ୍ଟୁ 6, 450। ନେକ୍ସଟ କାଣା ଅଛେ? Minimum stock level. କାଣା ବାହାର କର୍ମା? ମିନିମମ୍ ଷ୍ଟକ୍ ଲେଭେଲର ଫର୍ମୁଲା କାଣା? ରିଅର୍ଡରିଂ ଲେଭେଲ କେତେ? ରିଅର୍ଡରିଂ ଲେଭେଲ କେତେ ବାହାର କରିଛାଁ? ମାଇନସ୍ ନର୍ମାଲ କନଜମ୍ପସନ୍ କେତେ ଦେଇଛେ ଇନେ? 50। କେତେ ଦେଇଛେ? ଇଣ୍ଟୁ ନର୍ମାଲ ରିଅର୍ଡର ପିରିୟଡ଼ କେତେ ଦେଇଛେ? ନର୍ମାଲ ରିଅର୍ଡର ପିରିୟଡ଼ ନି ଦେଇ, ହାମକେ ନିଜକେ ବହରେଇ ଲାଗବା। ମିନିମମ୍ 4 ଦିନ ଲାଗସି, ମ୍ୟାକ୍ସିମମ୍ 6 ୱିକ୍ ଲାଗସି। ସରି, ଦିନ କହି ଦଉଛେଁ। ମିନିମମ୍ କେତେ ଦିନ ଲାଗସି? 4 ହପ୍ତା, ଆଉ ମ୍ୟାକ୍ସିମମ୍ 6 ହପ୍ତା ଲାଗସି ହମର ସାମାନ ପହୁଞ୍ଚବାର ଲାଗି। ତ ନର୍ମାଲ କେତେ ଲାଗବା? 6 4 10 ବାଇ 2, କେତେ? 5 ହପ୍ତା। କେତେ ହପ୍ତା? 450 ଇଣ୍ଟୁ 250 ବେଲେ ହେବା 200 ୟୁନିଟ୍। ମିନିମମ୍ କେତେ ରହବାର କଥା ହମର ଫ୍ୟାକ୍ଟ୍ରି ଭିତରେ ସାମାନ? 200 ୟୁନିଟ୍। ବୁଝଲ? ତାରପରେ ନେକ୍ସଟ, ମ୍ୟାକ୍ସିମମ୍ ଷ୍ଟକ୍ ଲେଭେଲ। ଇତାର ଫର୍ମୁଲା କାଣା? Reordering level plus reordering quantity minus minimum consumption into minimum reorder period. ଇଟା ମ୍ୟାକ୍ସିମମ୍ ଷ୍ଟକ୍ ଲେଭେଲର ଫର୍ମୁଲା ଆଏ। ତ ଆମେ ବହରେଇଛାଁ, ରିଅର୍ଡରିଂ ଲେଭେଲ କେତେ ବହରେଇଛାଁ? 450। ରିଅର୍ଡରିଂ କ୍ୱାଣ୍ଟିଟି କେତେ ବହରେଇଛାଁ? EOQଟା ହିଁ ରିଅର୍ଡରିଂ କ୍ୱାଣ୍ଟିଟି ଆଏ, 400 ମାଇନସ୍ ମିନିମମ୍ କନଜମ୍ପସନ୍। ମିନିମମ୍ କେତେ ୟୁଜ୍ କରୁଛାଁ? 25। କ୍ୱେଶ୍ଚନ୍ ଥି ଦେଇଛେ ଦେଖ, ଘବରାବାର ନି ନ। ମିନିମମ୍ କେତେ ଦିନ ଲାଗସି? 4। 850 ମାଇନସ୍ 100, 750 ୟୁନିଟ୍ସ। ତାରପରେ ନେକ୍ସଟ କାଣା କରବାର ଅଛେ? Average stock level. ତାର ଫର୍ମୁଲା କାଣା? Minimum stock level plus half of reordering quantity. Minimum stock level କେତେ ବାହାରିଛେ? 200 ପ୍ଲସ୍ ରିଅର୍ଡରିଂ କ୍ୱାଣ୍ଟିଟି କେତେ ଅଛେ ବୋ? 400 ବାଇ 2। 200 ପ୍ଲସ୍ 200, 400 ୟୁନିଟ୍। ତ ଏଭରେଜ ଷ୍ଟକ୍ ଲେଭେଲ କେତେ? 400 ୟୁନିଟ୍। ଦୁଇଟା ଆନ୍ସର ବାହାରବା, ମୁଇଁ ଗୁଟେ ବହରେଇଛେଁ ତାର। ଦେଖ, ଇଆଡ଼େ ଧ୍ୟାନ ଦିଅ, ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ଏ, କ୍ୱେଶ୍ଚନ୍କେ ପୁରା ଲେଖି ଦେଇଛେଁ, କର୍ମା। ଏ ଧ୍ୟାନ ଦିଅ ସଭେ, ପଛେ ଲେଖବ, ଟାଇମ୍ ଦେବି। ହମର ଏନୁଆଲ ୟୁଜେସ୍ ହେ 800 ୟୁନିଟ୍। ବର୍ଷେ ଥି ଆମେ କେତେ? 800 ୟୁନିଟ୍, 800 କେଜି ଭାବ ତମେ, ହେଲା, କେଜି ଥି ଠିକ୍ ଦିମାଗ ଥି ଢୁକବା, ବୁଝିଲା? 800 କେଜି ଜିନିଷ୍ ୟୁଜ୍ କରୁଛାଁ, ଚାଉଲ, ଦାଇଲ, ଜାଣା ଭି। ତ ଇଟା ହେଇଗଲା A, ବୁଝିହେଲା? ତାରପରେ ନେକ୍ସଟ ଦେଇଛେ ପ୍ରାଇସ୍ ପର୍ ୟୁନିଟ୍, ମାନେ ଗୁଟେ ଗୁଟେ ୟୁନିଟ୍କେ 30 ଟଙ୍କା, ଇଟା ହେଲା କାଣା? C। ତାରପରେ ନେକ୍ସଟ ଦେଇଛେ cost of placing and receiving one order, ଲାଷ୍ଟଟା, ଇଟା ହେଲା O। ଆଉ ନେକ୍ସଟ ଦେଇଛେ ଏନୁଆଲ ରିଟର୍ନ ଅନ୍ ଇନଭେଷ୍ଟମେଣ୍ଟ, ଇଟା ହେଲା କାଣା? I। ଇଟା ଗୁଟେ କବାର୍ ଥି ହଡ୍ଡି ଡାଲଛେ, rent, insurance and taxes per annum 1 ଟଙ୍କା। ଇଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ଏ, ଧ୍ୟାନ ଦିଅ। ତ EOQ ମାନେ କାଣା? ଇକୋନୋମିକ୍ ଅର୍ଡରିଂ କ୍ୱାଣ୍ଟିଟି, ତାର formula 2AO by C into I। ଇନେ CI ବାହାର କରବାଟା ଇମ୍ପୋର୍ଟାଣ୍ଟ ଏ। CI ମାନେ କାଣା? Cost per unit into inventory value। Cost per unit କେତେ ଟଙ୍କା? 30 ଟଙ୍କା ଇଣ୍ଟୁ ଇନଭେଣ୍ଟ୍ରି ଭ୍ୟାଲ୍ୟୁ କେତେ ପରସେଣ୍ଟ? 10%। ଯେତ୍କି ବାହାରବା, ସେଥି ଇ ରେଣ୍ଟ ଆଉ ଇନ୍ସୁରାନ୍ସକେ ପ୍ଲସ୍ 1 କରିଦେବ ବେଲେ ଆକ୍ଚୁଆଲ CI ସେଟା ହେବା। ତ ଏଟା କେତେ ହେବା? 30 ଟଙ୍କାର 10% 3 ଟଙ୍କା, ପ୍ଲସ୍ ଇ ରେଣ୍ଟ ଇନ୍ସୁରାନ୍ସ 1 ଟଙ୍କା, କେତେ ହେବା? 4 ଟଙ୍କା। ତ CI କେତେ ହେବା? 4 ଟଙ୍କା। କେତେ ବାହାରବା? CI ର ମିନିଂ କାଣା ଜାନଛ? ମୁଇଁ ତ ବତେଇ ବି ଥିଲି। CI ମାନେ କାଣା? ଯେନ୍ ମେଟେରିଆଲ ରଖବାର୍ ଥି କେତେ ଖର୍ଚ୍ଚା ହଉଛି। ମାନେ ଆମେ ଇନେ ମେଟେରିଆଲ ରଖୁଛେଁ, ଇଟା ମୋର୍ ସପୋଜ ଗୋଡାଉନ୍ ହେ, ଇନେ ମେଟେରିଆଲ ରଖୁଛେଁ, ଷ୍ଟୋର କିପର ଗୁଟେ ରଖବି, ରେଣ୍ଟ, ଇନ୍ସୁରାନ୍ସ, ମେଟେରିଆଲର କରବି, ସେ ତାର୍ ବାବଦ ଥି କେତେ ଖର୍ଚ୍ଚା ହଉଛି, ସେଟାକେ ହିଁ CI କହେସନ୍। ଯେନ୍ଟାକି ମୁଇଁ ବାହାର କରଲି, କେତେ? 30 ଟଙ୍କାର 10% 3 ଟଙ୍କା, ପ୍ଲସ୍ ରେଣ୍ଟ ଫେଣ୍ଟ କରି 1 ଟଙ୍କା, 4 ଟଙ୍କା CI ବାହାରଲା। ତାରପରେ ଆଉ କିଛି ଦିକ୍କତ ନିନ। ତାରପରେ ଏଥି ଫର୍ମୁଲା ଥି ଡାଲୁଁ ଜିନିଷ ଗିରା। 2 ଇଣ୍ଟୁ A କେତେ ଅଛେ? 800। ଇଣ୍ଟୁ O କେତେ ଅଛେ? 100। ଆଉ CI ତ ଏଖେନ୍ ବାହାର କରିଛାଁ 4, ତ CI ବାହାର କରିଛାଁ ର ରୁଟ୍ ଓଭର। ତ ଏଇଟା ହେବା 4 2 ଯା 200, 2 ଇଣ୍ଟୁ 200 ଇଣ୍ଟୁ 100। ଦେଖ, ଦୁଇଟା ଦୁଇ ନୁ ଗୁଟେ ଦୁଇ ଗଲା, ଆଉ ଚାରଟା ଶୂନନୁ ଦୁଇଟା ଶୂନ ଗଲା। ତ EOQ କେତେ ହେବା? 200 ୟୁନିଟ୍। ମାନେ ଥରେ ଥି କେତେ ସାମାନ ମଗାମା? 200 କେଜି ସାମାନ ମଗାମା। ବେଲେ କେତେ ଥର ମଗେଇ ଲାଗବା ହାମକେ ସାମାନ? ଚାର ଥର। 800 କେଜି ବର୍ଷେ ଥି ମଗାମା ନା, ବେଲେ ଥରେ ଥି 200 ମଗାଲେ ଚାର ଥର ଥି ଆରାମ ସେ 800 କେଜି ସାମାନ ମଗେଇ ପାରମା। ବୁଝିଲ? ତ ଇଟା EOQ ଖତମ ହେଲା।